କଥା, ସେ ଆଜ୍ଞା ଗୁଟେ ପ୍ରଶ୍ନ କରିଛେ। ହଏ। କାଁ ବଏଲେ ଜାନିଛ? କାଁ ବଏଲେ? ରାଧାକେ ତମେ ହିଁ ବଲସ। କେନ୍ତା କରି ତମେ ଭଲ ପାଉଛ? କେନ୍ତା କରି ତୁମେ ଭଲ ପାଉଛ ବଏଲେ? ପିରତି କାହିଁ ବୋଲଛ? ହଁ, ରାଧାକେ ତ କହେସ ମାଇ, ମାଇର ସଙ୍ଗେ ପିରତି କାହିଁ? ହଁ? ଠିକ ଅଛେ, କହିଦେମା, କାଁ ହେଲା ଯେ ଭଗବାନ ତାଙ୍କର ମାଇକେ ଭଲ ପାଇଲେ? ବେଶ। ତୁମର ମାନବ ସମାଜ କାଁ ଶିକ୍ଷାଟା ପାଇଲେ ବୋଲଛ? ହଏ। ସଖା, ଯଦି ଭଗବାନ ହେଇକରି ତୁମେ ନିଜର ମାଇକେ ହରଣ କରବ, ଇ କଲି ଯୁଗେ ଛାଡ଼ବେ? କଲି ଯୁଗର ମଣିଷ କାଣା ଶିକ୍ଷା ପାଇବା ବୋଇଲେ? ବେଶ। ଇ କଲି ଯୁଗର ବି ତା ମଣିଷ ମାନେ ତାଙ୍କର ମାଇ ମାନଙ୍କୁ ହରଣ କରବେ ବୋଲଛ। ଆଗ ଜ୍ୟୋତି, ତ ଇଟା କେନ୍ତା ହେଇଛେ ଜାନିଛ? କହିଦିଅ। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ତୋତେ ବୁଝାଇ ଦେମି ଗୋ ଶୁଣ ଦୂତିକା। ଇଟା କେନ୍ ଯୁଗର କଥା? ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ସତ୍ୟ ଯୁଗରଟା। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ତୋତେ ବୁଝାଇ ଦେମି ଗୋ ଶୁଣ ଦୂତିକା। ଗୋଟା ଗୋଟା ଛାଡ଼। ଆଗ ସେ ରାଧା ଜନ୍ମିଥିଲେ ରାଇ ନାମରେ। ହଁ, ହଁ। ଆଗ ସେ ରାଧା ଜନ୍ମିଥିଲେ ରାଇ ନାମରେ, ମୁହିଁ ଜନ୍ମିଥିଲି ଦାମୋଦର ରୂପରେ। ସତେ କେଁ? ଆଗ ଆମ୍ଭେ ପତି ପତ୍ନୀ ଜାଣ, ଆଗ ଆମ୍ଭେ ପତି ପତ୍ନୀ ଜାଣ। ଆର୍ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲେ? ଆଗ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲଛନ୍ ଜାନିଛ? କାଁ ବୋଲେ? ଦାମୋଦର, ଦାମୋଦର, ପ୍ରଭୁ ମତେ କିମ୍ବା ଛନ୍ଦ କର। ଦାମୋଦର, ଦାମୋଦର, ପ୍ରଭୁ ମତେ କିମ୍ବା ଛନ୍ଦ କର। ତାସାର ଧାନ ଆମର ଜହ ଗର୍ଜି ଯାଉଛେ ବୋ। ସଖା, ତ କାଣା ହେଇଛେ? ଇଟା ହଉଛେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ସେ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧା ରାଇ ନାମରେ ଜନ୍ମ ହେଇଥିଲେ। ତୁମେ? କୃଷ୍ଣ ଭଗବାନ ଦାମୋଦର ରୂପରେ ଜନ୍ମ ହେଇଥିଲେ। ହଁ, ହଁ। ସେ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଇ ଆର୍ ଦାମୋଦର ପତି ପତ୍ନୀ ସ୍ତ୍ରୀ ପୁରୁଷ ହେଇଥିଲେ। ଆଚ୍ଛା, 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 ଆଚ୍ଛା। ଯୁଗ ଯେତେବେଲେ ଶେଷ ହେଇଯାଉଛେ, କେନ୍ତା ହେଇଛେ? ରାଇ ବୋଇଲେ, ପ୍ରଭୁ ମତେ ସବୁ କଥା ବୁଝେଇକରି କହେଲ, ହଏ। ହେଲେ ଗୁଟେ କଥା କପଟ କଲ ବୋଇଲେ। କାଁ କଥା କୁହ? ସେ ଜାଗାରେ ଦାମୋଦର ଆଶ୍ଚର୍ଯ୍ୟ ହେଇଗଲେ। ହଏ। ଆର୍ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, ଆର୍ କେଉଁ କଥାଟି ତୁମକୁ ଛନ୍ଦ କଲୁ? ଆଚ୍ଛା। ରାଇ ବୋଲେ, ପ୍ରଭୁ ଚୋରା ପିରତି, କିପରି ତାହା କହିବ ଝଟତି ଯେ, ମୁଁ କହିଲି ଶୁଣ ସଖୀ। ହଁ, ହଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୋରା ପ୍ରୀତି ନାହିଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୋରା ପ୍ରୀତି ନାହିଁ। ସଜନୀ ଗୋ, ଦୂତିକା ଗୋ, ଥାଏ ଅନ୍ୟଠାରେ ଚୋରା ପ୍ରୀତି। ଦୂତିକା ଗୋ, ସଜନୀ ଗୋ, ଥାଏ ଅନ୍ୟମାନେ ଚୋରା ପ୍ରୀତି। ହଇ କି ଦୂତୀ ସେନୀ? କାହିଁକି ବ୍ୟବଧାନ କଲା କେନ? ସେ ଜାଗାରେ ରାଇ ବୋଲିଥିଲେ, ସେ ଚୋରା ପିରତି କେନ୍ତାଟା? ସେ ଚୋରା ପିରତି ପରେ ବହୁତ ମିଠା ଲାଗ୍ସି। ହଏ, ମଜା ଲାଗ୍ସି। ଆର୍ ସେ ଚୋରା ପିରତି କରବାକେ ମତେ ଟିକେ ଇଚ୍ଛା ଲାଗୁଛେ ବୋଲେ। ହଁ, ହଁ। ସେ ଜାଗାରେ ଦାମୋଦର ବୋଲେ, ହଏ ଗୋ ରାଇ। ହଏ। ତୁମେ ହଉଛ ମୋର ପତ୍ନୀ, ମୁଇଁ ହଉଛେ ତୁମର ପୁରୁଷ। ବେଶ। ଇ ସ୍ତ୍ରୀ ପୁରୁଷ ଭିତରେ କେନ୍ତା କରି ଇଟା ଚୋରା ପିରତି ହେବା? ହେବା। ଇଟା ତ ମା, ବାପା, ଭାଇ, ବନ୍ଧୁ, ଜାତି, ସମାଜ ସବ୍ ଜାନୁଛନ୍। ସମସ୍ତେ ଜାନିକରି ଗୁଟେ ପୁଅ ଆର୍ ଗୁଟେ ଝିଅକେ ବିବାହ କରୁଛନ୍। ସେମାନେ ସ୍ତ୍ରୀ ପୁରୁଷ ହେଲେ ସ୍ତ୍ରୀ ପୁରୁଷ ଭିତରେ କେନ୍ତା କରି ଚୋରା ପିରତି ହେବା? ହେବା। ଚୋରା ପିରତି ସ୍ତ୍ରୀ ପୁରୁଷ ଭିତରେ ହେଇ ନି ପାରେ, ଚୋରା ପିରତି ଅନ୍ୟ ଜାଗାନେ ହେସି। ବେଶ। ସତେ କେଁ? ଯେନେ କି ମାନ୍ୟ ଦାନ୍ୟ ଟିକେ ଅଡ଼ପଟିଆ ଥିବା। ହଁ, ଯାହାକେ କାକି ବୋଲୁଥିବୁ, ମାଇଁ ବୋଲୁଥିବୁ। ନା। ତ ନାଇଁ ପ୍ରଭୁ, ମୁଇଁ ଚୋରା ପିରତି କରବାର୍ ଲାଗି ବାଧ୍ୟ ବୋଇଲେ। ତାଙ୍କର କଥାକେ ଦାମୋଦର କାଟି ନାଇଁ ପାରଲେ। କାଁ ବୋଇଲେ ଜାନିଛ? କାଁ ବୋଇଲେ ଗୋ? ଯଦି ଚୋରା ପିରତି କରବାକେ ଇଚ୍ଛା ଲାଗୁଛି, କିନ୍ତୁ ଇ ବ୍ରହ୍ମକଳ୍ପ ସତ୍ୟ ଯୁଗରେ ହେଇ ନାଇଁ ପାରେ। ହଁ, ହଁ। ତ୍ରେତୟା ଯୁଗରେ ହେଇ ନାଇଁ ପାରେ। କେନ୍ ଯୁଗେ ହେବା ବୋଇଲେ? କେନ୍ ଯୁଗେ ହେବା ବୋଇଲେ? ହଁ, ହଁ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇଁ ଭଣଜା। ଆଚ୍ଛା, ଆଚ୍ଛା, ଆଚ୍ଛା। ତୁମେ ଆର୍ ମୁଇଁ ପତି ପତ୍ନୀଟା ମନେ ରଖିଥ ଯୁଗେ ଯୁଗେ। ହଏ। ହେଲେ ଦ୍ୱାପର ଯୁଗରେ ଆମେ ଗୁଟେ ମାନ୍ୟ ଯଦି ଖଞ୍ଜମା, ହଏ। ତାହେଲେ ଚୋରା ପିରତି କରିପାରମା ବୋଇଲେ। ହେନ୍ତା ବୋଇଲେ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇଁ ଭଣଜା। ଆଗ ଚୋରା ପିରତି ହେବ ବଡ଼ ମଜା। ଆଚ୍ଛା, ଆଚ୍ଛା, ଆଚ୍ଛା। ଗୋପରେ ଜାଣିବେ ମାଇ ଭଣଜା। ହଁ, ହଁ। ଗୋପର ଲୋକ ମାଇ ଭଞ୍ଜା ବୋଲି ଜାନୁଥିବେ। ହଏ। ଦେଖ ରେ, ମାଇ ଭଞ୍ଜା କେନ୍ତା ଚୋରା ପିରତି କରୁଛନ୍ ବୋଲିକରି। ହେଲେ ତୁମେ ଜାନିଥ ଆମେ ସ୍ତ୍ରୀ ପୁରୁଷ ବୋଲଛନ୍। ଆଗ ଚୋରା ପିରତି ହେବ ବଡ଼ ମଜା। ଏଇ ଯୋଉ। ଗୋପରେ ଜାଣିବେ ମାଇ ଭଣଜା। ଆର୍ ଚୋରା ପ୍ରୀତି ଭାବ ଖଞ୍ଜିଲେ ଦଇବ। क्या बात! କରି କରାଉଥାଏ ମୁହିଁ। ମୋ ବିନୁ ଅନ୍ୟ ଗତି ନାହିଁ ବୋଇଲା ବୋଲ ମାମୁ। ଅନ୍ୟ କେହି ନାହିଁ, ଗତି ନାହିଁ। ଖୋ, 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 ଖୋ। ଆଗ ଚୋରା ପ୍ରୀତି ଭାବ ନିଜେ ଖଞ୍ଜିଲେ ଦଇବ। ସେଥିର୍ ଲାଗି ବୋଲିକରି, ହଁ, ମାଇ ଠାନେ ଶ୍ରଦ୍ଧା ମୋର ଗୋ ଦୁତିକା। ରାଧା ଠାନେ ଶ୍ରଦ୍ଧା ମୋର ଗୋ ଦୁତିକା, ଭଣ ବିପିନ ପାମର। ତାଙ୍କର କଥାକେ କାଟି ନି ପାରଲେ ବୋଲିକରି, ତାଙ୍କର ଅଭିଲାଷକେ ପୂରଣ କରବାର ଲାଗି ବୋଲିକରି ହେଟା ମାନ୍ୟ ଖଞ୍ଜିଥିଲେ, ନାହେଲେ ସ୍ତ୍ରୀ ପୁରୁଷ ଯୁଗେ ଯୁଗେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଚୋରା ପିରତି କରିଥିଲେ। ବେଶ, ବେଶ। ହେଲା? ମାମୁ। ଓଏ। ମୁଇଁ ବି ପଚରେଇଥିଲାଟା ହେଲା, ଦାଦା ବି ପଚରେଇଥିଲା, କହିଦେଲି। ହଏ। ଆଗ ରାଧାର ବିନେ ହଏ ଗୋ ଦୂତୀ ନାଇଁ ବଞ୍ଚେ ନା। ବୁଆ, କାଁ ହେଲା ଯେ ନାଇଁ ବଞ୍ଚୁ? ମୁଇଁ ମରି ଯିମି ନା। ମରି ଯା, ମରି ଯା, ଆମର କେ ଚେନ୍ନା ଯିବା ଯେ ମରି ଯିମି, କାଣା କେ ଯି। ଯା, ଯା, ମରି ଯା ନା। ଆଗୋ ଦୂତୀ, ତୁମେ କେଁ ଯେନ୍ତା ଗୁଲଗୁଲା କରୁଛ ମତେ? ବୋଲେ କଥା ଯେ ହଁ ବୋଲମି କେଁ? ଯେନ୍ତା ଗା ମାମୁ। ତାର ମୁଇଁ ମନୁ ଆଉ ସୁନ୍ଦରୀ ଭେଲ ଗୋ। ମା ଗୋ। ମତେ କେତେ ଗୁଲଗୁଲା କରୁଛନ୍ ଦେଖୁଛ, ମୋର କକା ପଲେଇ ଆଇଲେ ଯେ ଟପ୍ କରି ପଲେଇ ଯାଉଛନ୍। ମନୁ ଆଉ ସୁନ୍ଦରୀ। ହଁ। ଶଲା କାହିଁ କାଚ, କାହିଁ ମଣି, ହଁ। କାହିଁ ଘୁଡ଼ା ମୁତର ପଇଡ଼ ପାନି। ଆରେ। କାହିଁ ଡିବିରି, କାହିଁ ଲଲଠନ, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର। କାହିଁ ଆଶା ଦିଦି। ଆର୍ କାହିଁ ଡାକ୍ତର, ସମାନ କରୁଛେ ଦେଖ। ତୁଇ ଆଶା ଦିଦି ହେଲେ ଗୋ ମା ପେସେଣ୍ଟ ନେଇ ପାରୁ। ହଁ। ଅପରେସନ କରି ପାରବୁ? ଓହୋ, ହେନ୍ତା ନି ବୋଲତେ। ତୁଇ ତ ସେଟା। ଦୂତୀ ଗୋ। ଆଗ ରାଧାର ବିନେ ହଏ ଗୋ ଦୂତୀ ନାଇଁ ବଞ୍ଚେ ନା, ନାଇଁ ବଞ୍ଚେ ନା। ଆଜି ଗଲା ରାତି ମତେ ହେଲା ସପନ, ହେଲା ସପନ। ସେ ମୋର୍ ସାଙ୍ଗର୍ ଝୁଲିକେ କେନ୍ତା ପାଇମି ତାହାକେ, ଯଦି ନାଇଁ ଆନବ ଜୀବନ ଯିବା ଗୋ ସତେ। ଲେଡିଜ ମାନଙ୍କର ଲାଗି ଜୀବନ ଯାସି ବୋଲେ ମୁଇଁ ନି ଜାନିଥେ, ଛି ରେ। ଜୀବନ ଯାସି ତ ଜମିନ ଲାଗି ଯାସି। ଜୀବନ ଧନ ମା, ଲେଡିଜ ମାନଙ୍କର ଲାଗି ମରମୁ ବୋଲଛ ଯେ। ତୋର୍ ଲାଗି ମୋର୍ ଜୀବନ ଗଲେ ହାରି ଦେମି ମୁଇଁ ବଲ। ତୁଇ କା? ମକ୍ସୁର ଯେ କେ ତତେ ମନ କରୁଛେ ରେ ଗାଡ଼? ମକ୍ସୁର ଆଜ ବୁଢ଼ା ପାଖେ ବଜାଉଛେ। ଦାଦା ନା ତାକରଟା ସାରିକରି ଏବେ କେନ୍ତା? ଆଗ ଦୂତୀ। ହଁ। ଜୀବନ ଯାସି ତ ଜମିନ ଲାଗି ଯାସି। ନା ହେଲା? ଆର୍ ଜୀବନ ଯାସି ତ ସ୍ତ୍ରୀ ଲାଗି ଯାସି। ତୁମେ ଯଦି ଯିକରି କହବା ଲାଗି ଡରୁଛ, ଗୁଟେ ଚିଠି ଲେଖିଦେମି ମକର ବଲସବରେ। ହଏ। ହେତେର୍ ଲାଗି ମତେ ବନେଇନୁ ନା। ଧରେଇ ଦେମି ନନେ। ଏ ସେ ମୋର୍ ସାଙ୍ଗର୍ ଝୁଲିକେ କେନ୍ତା ପାଇମି ତାହାକେ, ଯଦି ନାଇଁ ଆନବ ଜୀବନ ଯିବା ଗୋ ସତେ। ମନେ ରଖ। ହଁ। अरे खून से लिखा हूँ चिट्ठी, स्याही ना समझना। ମା, ସତେ ଗୋ? ହଏ। राधार प्यार में मरता हूँ, जिंदा ना समझना। ଆହା। ଆନି ଦେ, ଆନି ଦେ, ରାଧାକେ ମୋର୍ ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ମାଇକେ ମୋର୍ ଆନି ଦେ, ଆନି ଦେ। ଦୂତୀ ଗୋ, ଭୁଲି ହେବା କାଏଁ ରେ ରାନୀ ପହେଲା ପିରତି। ରାଧାର ବିନେ ହୋଏ ଗୋ ଦୂତୀ, ଜର ହୁଏ ରାତି। ଆଗୋ ଦୂତୀ। କାଁ ହେଲା ଗୋ? ପ୍ରକୃତ ଯେ ଯାହାକେ ଭଲ ପାଇଥିବା। ପିଲା ଭଲ। ହାର୍ଡଲି ଲଭ୍ କରୁଥିବା। ଅଲଗା ଅଲଗା ବି ହେଇଯାଇଥିବେ, ବିହା ବି ଅଲଗା ଅଲଗା ହେଇଥିବେ। ହଏ। ଯଦି 20 ବର୍ଷ ପରେ ବି ଭେଟ ପଡ଼ିଯିବେ, ନାଇଁ କହନ, ଦିଲ ତଡ଼ପି ଯିବା, ସମଥିଙ୍ଗ, ସମଥିଙ୍ଗ। ଏଇ ଗାଛା ଜହ ଜାନିଛେ। ହେ, ଯେତେ ଦୂରେ ଥିଲେ ବି ମୋର୍ କାଛ୍ ପଲେଇ ଆଇଲ ଯେ କେନ୍ତା ଲାଗଲା ତମକୁ? କେନ୍ତା ସମଥିଙ୍ଗ, ସମଥିଙ୍ଗ। ମୁଇଁ ଏତରେ ପିଲାକେ ମନ୍ ନି ଲାଗେ ମତେ, କେନ୍ତା କହୁଛନ୍। ଆର୍ ଯାଇକରି ସେନେ ଚନ୍ଦ୍ରସେନା ବାହାରିଛେ ଇହାଦେ। ଭୁଲି ହେବା କାଏଁ ରେ ରାନୀ, ପହେଲା ପିରତି। ରାଧାର ବିନେ ହୋଏ ଗୋ ଦୂତୀ, ଜର ହୁଏ ରାତି। ସେ ମୋର୍ ସାଙ୍ଗର୍ ଝୁଲିକେ, କେନ୍ତା ପାଏମି ତାହାକେ, ଯଦି ନାଇଁ ଆନବ, ଜୀବନ ଯିବା ଗୋ ସତେ। କେନ୍ତା ହେଇଛେ? କାଁ ବୋଲୁଥିଲେ ଦୂତୀ ଜାନିଛ? କାଁ ବୋଲୁଥିଲେ? ପହେଲା ଆସୁନ୍ ତ, ଅଲଗାଟା ଗୁଟେ ଆନିଦେଲେ ହେବା। ହେବା। ଆଗୋ, ଯାର ମନ ଯାହାକେ ରସେ। ମଲି ଫୁଲ ଫୁଲ ବାସେ। ମନଟା ମିଠା। ମନ ଭାଙ୍ଗି ଗଲେ ମିଠେଇ ବି ପିତା। चांदनी चांद से होती है, सितारों से नहीं। मोहब्बत एक से होती है, हजारों से नहीं। ମୁଇଁ ଯାହାକେ ଭଲ ପାଏସି, ଓନ୍ଲି ୱାନ୍ ଜଣେକେ। ଘରକେ ଡାକି ନେମି, ଜୀବନର ସାଥୀ ବନାବାର ଲାଗି ଚାହେଁସି। ଏନ୍ତା? ହଁ, ହଁ। ଆରେ, କେନ୍ତା ହେଇଛେ? ଆଗୋ ଦୂତୀ, ଆରେ ଜି ଚାହେ ଜିଲେପି ତୋ ପକଡ଼ି କିଆ ଚିଜ ହେ। ହଁ, ହଁ। ମୋର୍ ମନ ଯଦି ଜିଲପି ଖାଇବାର ଇଚ୍ଛା ଅଛେ, ପକଡ଼ି ଦେଲେ ଖାଇବୁ ବୁଆ। ମନ ତ ମୋର୍ ରାଧା ନେ ଅଛେ, ଅଲଗାଟାକେ ଆନିଦେଲେ ହେବା କେଁ ବୋଲଛେଁ। ମୁଇଁ କେନ ଜଚେଇ ହଉଛେଁ ଯେ ପିଲା। ଆଗୋ। ଆରେ ଜି ଚାହେ ଜିଲେପି ତୋ ପକଡ଼ି କିଆ ଚିଜ ହେ। ମେଁ ଚାହୁଁ ରାଧା କେ ତୋ ଇ ଲାଠି କିଆ ବାତ ହେ। ଆନି ଦେ, ଆନି ଦେ, ଭୁସ୍କି କେ ମୋର୍ ଆନି ଦେ, ଆନି ଦେ, ଆନି ଦେ, ଆନି ଦେ, ରାଧା କେ ମୋର୍ ଆନି ଦେ, ଆନି ଦେ। ହଇ କି ଦୂତୀ ସେନୀ, ତୁମେ ନାଇଁ ବୋଲିକରି ନାଇଁ କହ, ଯେନ୍ଟା ବୋଲବ ହେଟା ଦେମି। ସତେ କେଁ? ଯାହା ଚାହିଁବ ଗୋ ଧନ, ମାଗିଲେ ଦେବି ଜୀବନ। କେନ୍ତା ହଉଛେ ଗାଛୁଆ ଦେଖୁଛେ। ହଏ ବୋ, ମୁଇଁ ସିନା ରାଧାକେ ଭଲ ପାଏସି ଯେ। ତୁଇ କାହାର ଲାଗି ମତେ ମୁଡ଼ିଆ ମାରୁଛୁ, ଇ ସଭାନ ଭବାନୀ ଚଲେ? ମୁଇଁ ସେ ବାରି ଲାଗି ବରା ହେଇଗଲି। ଗାଛୁଆ ଗୁଟା ଘରଟା ଖେଲେ ମନ କରତ କେଁ? ଆରେ ଯା। ତୁଇ ହେଲେ ବାଣେ ଲେ ଜୁହାର କର ତୁ। ସଖା, ଇଟା ମୋର୍ ଦୂତୀ ନାଇଁସେ। ହେଥିର୍ ଲାଗି ଏତେ ଅଭିମାନ କରୁଛ। ଆଜିକାଲି କେତେ ପ୍ରକାର ଦୂତୀ ଅଛନ୍? ମୁଇଁ ଗୁଟେ ପ୍ରକାର ଜାନିଛେ। ତିନ୍ ପ୍ରକାରଟା ଅଛନ୍। ଶୁନିଥା ମନ। ଏକ ନମ୍ବର ଅସଲିଟା। ଦୁଇ ନମ୍ବର। ନକଲିଟା। ତିନ୍ ନମ୍ବର। ଫସଲିଟା। ବୁଆ, ସେଟା କେନ୍ତା କେନ୍ତା ଦିଶନ୍? ଅସଲିଟା ଯେନ୍ଟା ଗୋପା ପରେ ରହିଯାଇଛନ୍, ହେ ଦୂତୀ ହଉଛନ୍, ହେଟା ମୋରଟା। ହଁ, ହଁ। ନକଲିଟା ଦେଖବୁ ଯେନ୍ଟା କାଥି କୁଡ଼ି ମାନକେ ଚିତ୍ର ଛପାଇଥିବା। ହଁ। ସେଟା ହଉଛେ ନକଲିଟା। ଯେନେ ଦେଖୁଥିବା କେସ୍ କଟିଗଲ। ଇଟା ସେ ଫସଲି ଦୂତୀ ଡାକକେ ଶୁନିକରି ପଲେଇ ଆଇଛନ୍ କାଁ ବୋଲଛେ। ଫସି ଫୁସା କରି ନି ପଲେଇ ଆବାର୍ ତ ଇ। ଆରେ, ତୁଇ ଖାଲି ଆଗ ମତେ କଥା ଏକ କହିବ ବୁଝାଇ। ଦେ ପାନ୍ ପେଟିଆ। କାଁ ବୋଲେ ବୁଢ଼ା ବୁଢ଼ୀ ଲୋକେ ପଚରାଉଛନ୍। ପାନ୍ ପେଟିଆ। ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ବନ୍ଧ୍ୟା କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। କେନ୍ତା କଥା କହୁଛନ୍ ଦେଖ। ଆହା କଲି ଆଇଲି ଯେ ଦେଖ ମା, ମୋ ପିଲାକେ ମୁହଁ ସମ୍ଭାଳି କରି। ଆହା କରି ଆଇଲ ଯେ ମୋର୍ କଥା ମାନିକରି ଗଲ। କେନ୍ତା କଥା କହେସନ୍ ଭାଇ? ଏ ବୁଆ, ତୁଇ ତ କାଦୋ କରିଦେଇଛୁ, ତୁଇ ଇଟ୍ ପିଟ୍ ଲେ ହେଲା, ତୁଇ ସେତି କାଣା ପାଇଲୁ? ଏ ମତେ କଥା ଏକ କହିବ ବୁଝାଇ। ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ବାଝନ କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ସଖା, କାଁ ହେଲା ଯେ ଦୂତୀକେ ବନ୍ଧ୍ୟାଟା ବୋଲୁଛେଁ ଜାନିଛୁ? କାଁଥିର୍ ଲାଗି? ଆର୍ କାଁଥିର୍ ଲାଗି ବିଟପିଟା କାଁ ତୁମେ ବୋଲିକରି ପଚରୁଛେଁ ଜାନିଛୁ? କାଁଥିର୍ ଲାଗି ରେ ବା? ଆଗୋ ଭୈରବକୁ ବିବାହ ହେଲୁ, ପୁଅ ଝିଅ ନି ପାଏଲୁ ଗୋ, ପୁଅ ଝିଅ ନି ପାଏଲୁ। ଭୈରବକେ ବିହା ହେଲ। ଭୈରବ ହଉଛେ ତୁମର ସ୍ୱାମୀ। ହଏ। 12 ବର୍ଷ ତକ୍ ତାଙ୍କର ଘରେ ଖଟଲ। ଖଟଲେ। ଗୁଟେ ପିଲା କି ଗୁଟେ ଟୁକେଲ ନାଇଁ ହେଲା। କେ କହେଲା ଗୋ ଛୁଆ ପିଲା ନି ହେ ବୋଲେ? ଛୁଆ ପିଲା ନି ହେ ବୋଲେ ଏକରେ ହେଲା ଇ ବାଞ୍ଝେ। ତାପରେ କେନ୍ତା ହେଲା ଜାନିଛୁ? ତାପରେ କେନ୍ତା ହେଲା? ଆଗୋ ଲକ୍ଷ୍ମୀ ଅଭିଶାପେ ମଲେ ସେହି। ଯେ କାଁ ଅସୁବିଧା ହେଲା? ଆର୍ ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସହି। ଆରେ! ବନ୍ଧ୍ୟା କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପିଟା ତୁଇ। ତାପରେ ଲକ୍ଷ୍ମୀଙ୍କର ଅଭିଶାପରେ ଭୈରବ ବୁଢ଼ା ମରିଗଲେ। ହଁ। 2 ନମ୍ବର କାଣା ହେଲେ? କାଣା ହେଲେ? ପହଲା ତ ବାଝେନ ହେଲେ, 12 ବର୍ଷ ଖଟଲେ, ତାଙ୍କର ଘରେ ପିଲା ଛୁଆ ନାଇଁ ହେଲା। ହଁ, ଯବି ଭୈରବ ବୁଢ଼ା ମରିଗଲା। ହଁ। ଏକରେ ଦୁଇରେ ହେଲା ରାଣୀ। ମୁହଁ ଦେଖିକରି ଯିବୁ। ବିଲକୁଲ ନାଇଁ। ହେଦିନ କେନ୍ତା ଚଉଲ ଭରକ କଲା। ମା ପର ତୋର ମୁହଁ ଦେଖିକରି ଗନି ବାଟ, ସେ ରୋଡ ତୋରା ତୋରା ଖୁନି ଗିନା ବାନ୍ଧୁତା ସକାଲୁ ସକାଲୁ। ହଁ। ମୁଇଁ ଯାସି ବୁଆ କାର୍ଡ ନମ୍ବର ଲଗେଇ ଦେମି ଆର୍ ପଛେ ଚଉଲ ନେଇ ଯିମି। ଦଣ୍ଡ ନାଚି ଯିମି ନା ବୋଲଥିଲୁ। ହଏ। ବୁଆ ସେଦିନେ ବଲବାକେ ଚଉଲ ନାଇଁ ପାଇନି, ତାର ମୁହଁ ଦେଖି ଚଉଲ ନାଇଁ। ଗାଲସୁଆ, ତୋର ଫିଗର ପିନ୍ଧି ଆସି ମତେ ନି ନା ଦଉଛୁ। ଶୁନା। ସବୁଦିନ କହୁଛ। ସବୁଦିନ ଲାଗେ, ହେଦିନ ନି ଲାଗଲା କେନ୍ତା? ଯଦି ବି ଛୁଆ ପାଇଛ, ଆଗ ଯଦି ବି ପୁତ୍ର ପାଇଲ, ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ତୋର ପିଲାକେ କହିଦେ, ଖବରଦାର ସବେ ଏନ୍ତା କଥାବାର୍ତ୍ତା ହେବେ। କାଁ ବୋଇଲି? କେନ୍ତା କଥାବାର୍ତ୍ତା କହୁଛନ୍ ସଭାଥି? ହେ ଗୋ, ଭୈରବ ବୁଢ଼ା ମରି ଯାଇଛେ, ଯଦି ଛୁଆ ପାଇଲ, ତୁମେ କାଣା ହେଲ? ଇଟା ଟାଇମ ପାସ୍ ଗୋ ମା। ଟାଇମ ପାସ୍ ଏଟା କର। ଆଗୋ ଯଦି ବି ପୁତ୍ର ପାଇଲ, ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ତୁମର ସ୍ୱାମୀ ନାମ କହିବ ବୁଝାଇ। ସେ 2 ନମ୍ବର, ତୁମର ଲଭର କିଏ ଯେ ତାର ନାଁ କହିବ। ଧଇଲେ ମତେ ରଖବେ କେ? ସେ ଡବଲ ସିମ୍, ଡବଲ ସିମ୍ ଯେନ୍ ଲଗେଇଛୁ ଯେ। ଓହୋ, ହେନ୍ତା। ହେ ତୁମର ଲଭର ନାମ କହିବ ବୁଝାଇ, ତୁମର ପୁତ୍ର ନାମ କହିବ ବୁଝାଇ ଗୋ ମୋର ଦୂତୀ ସହି। ତତେ, ତତେ। ତତେ, ତତେ ବୋଲେ କାଣା ତତେ? ତତେ, ତତେ ବୋଲେ ମାରବୁ କାଇଁ ତାକେ ତୁଇ? ହେ ତତେ ଗୋପରେ ବୋଲୁଛନ୍ ଘଇତା ଖାଇ। ଗୋପୁର ଲୋକ ଯେତେ କଥା କହୁଛନ୍ ଯେ ନି କହନ। କାଁ ବୋଲୁଛନ୍, କାଁ ବୋଲୁଛନ୍? ମତେ ନି ବାଧେ। ତୁମେ ହଉଛ ମୋର ପହେଲା ଲଭର। ଏ ସେ ବୁଆ, କେଭୁ କେଭୁ ଥୁଇରା ଦୁଲକୁଡ଼ି ରେ। ଆର୍ ଗୁଟେ କଥା କହେବେ। କାଁ ହେଲା ଗୋ? ଆଗୋ ଦୂତୀ ନାମ କିଏ ଦେଲା? ହଉ ରେ। ହଁ, ମତେ କହିଦେବୁ ରେ ଛଇଲା। ଆଗୋ କେଉଁ ଗ୍ରାମେ ଜନ୍ମ ହେଲୁ ତୁହି? ସତେ। କେଉଁ ଗ୍ରାମେ ଜନ୍ମ ହେଲୁ ତୁଇ ଗୋ ମୋର ଦୂତୀ ସଖୀ, ବନ୍ଧ୍ୟା କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ଆଗୋ ମାତା ପିତାର ନାମ କହ, ଶୁଣିଲେ ଯିବ ସନ୍ଦେହ ଗୋ, ଶୁଣିଲେ ଯିବ ସନ୍ଦେହ। ଆଗୋ ଏ ଗୀତରେ ଚଣ୍ଡାଲ ଲେଖଇ, ଏ ଗୀତରେ ଚଣ୍ଡାଲ ଲେଖଇ ଗୋ ମୋର ଦୂତୀ ସଖୀ, ବନ୍ଧ୍ୟା କି ବିଟପି ଗୋ ତୁଇ, ବନ୍ଧ୍ୟା କି ବିଟପି ଗୋ ତୁଇ। ପ୍ରକୃତ ଯଦି ତୁମେ ମୋର ଦୂତୀ, ବେଶ। ଗୋପୁର ବୋଇଲେ ନାଇଁ ହୁଏ। ଚରଣ ଯେନ୍ତା କେନ୍ ଗାଁର ବାବୁରେ ବୋଲେ ବଲାଙ୍ଗୀର ବୋ ବୋଲସି। ହଁ, ହଁ। ବଲାଙ୍ଗୀର ବୋଇଲେ ନାଇଁ। ନିଜର ଗାଁ କହବାକେ ପଡ଼ବା। ବିଷ୍ଣୁମୁଡ଼ାର କେନ୍ ଯେତି? ହଁ, ହଁ। ତୋର ଗୋପୁର ବାଲା ନାଇଁ ହୁଏ, ପ୍ରକୃତି ତୁଇ କେନ୍ ଗାଁନେ ଜନ୍ମ ହେଇଥିଲେ? ବେଶ, ବେଶ। ମାର୍ ନା କହେବ, ବାପାର୍ ନା କହେବ। ତୁମର ଏକ ନମ୍ବର ସ୍ୱାମୀର୍ ନା କହିଦେଇଛେ। ହଁ। ଦୁଇ ନମ୍ବର ଯେନ୍ ଲଭର ତୁମର, ତାର୍ ନା କହେବ। ଯଦି ପିଲା ପାଇଛ, ନା ମାନେ କହେବ। କାଏଁ କାଏଁ କବାର କରସନ୍ କହେବ। ମାମୁ। ମାମୁ ବୋଲେ ମୁଇଁ କାଁ କରମି? ତୁଇ ତ ଚହଲେଇ ହଉଛୁ, ଯେନ୍ତା ଲେଛଉଛେ ହେନ୍ତା। ହେଟା ଟେକର ଯେ ଉଡ଼ବାର ହେନେ ବସି ଦେବା କେଁ? ମହୁମାଛି ଖେଦି ଖେଦି ମାରବା ବଲ। ଓ, ହେତର ଲାଗି ନାଇଁ ଆସେ ବୋଲଥିଲି, ଆହା କରି କରି ଆଲି ଦେଖ ତ ମତେ ଅକଲିଆ ଚଡ଼କ ମାରି ଦଉଛନ୍। ଛେଲ ବହଲିଆ ବୁଠି। ଆରେ ଚୁପ୍ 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 ପଡ଼ିଥା। ଆରେ କେତେ ଟେକେ ପୁଣେ ମୋର, କେତେ ଟେକେ ପୁଣେ। ଆର୍ କେତେ ଟେକେ ପୁଣେ କହୁଛୁ କଥା ତୁଇ ମାଇ ରସିଆ। ଚୁପ୍ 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 ପଡ଼ିଥା ରେ ଭେଣିଆ ତୁଇ। ଆରେ ଚୁପ୍ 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 ପଡ଼ିଥା। ମୁଇଁ କେନ ଛୁଆ ପେଲି ନି ପେଲି, ମୁଇଁ ବାଞ୍ଝ ନେଲି କି ନି ହେଲି, ସଭାତି କହୁଛ ତମର ମାଇ କେ ମନ କେ ତମକେ। ହେ କବାର ନାଇଁ ଛାଡ଼ବାର ତକ ଡେଲି କହେ। କହେବା ନ। ମାମୁ ଗା, ହଁ। ମା କର କାଣା ଜାନବାର ସତେ, ନଡ଼ିଆର ଖଟା ମିଠା। କେଲେ ମା କହ? ଆମେ ପରେ। ଏ ବାବାଜୀ କାଣା ଜାନବାର ସତେ, ପିରତିର ଭାବଟା ଗୋ। ତୁଇ ଯେ ବାବା ଜାନ କାଁ? ହେ ପିଲାକେ ଭଲ୍ ପାଉଥିଲି ମା, ତିନ୍ ନାଥକେ ଦିଲ୍ ଦେଇଥିଲି ଗୋ। ଦିଲ୍ ଦେଲେ କାଁ କରବୁ, ଦିଲ୍ ଦେଲେ କାଁ କରବୁ, ପ୍ୟାର ତ କେଭେ ନି ଦେବା। ଦିଲ୍ ପିଲାକେ ସମଲା କେନ୍ତା ହଉଛନ୍ ଦେଖ। ଦିଲ୍ ଦେଲେ ହେବା, ପ୍ୟାର ନି ଦେବା। ଆରେ ଜଲେଇ ଯାଉଛେ ଆମର ଦିଟା ଗୋ ଧନ, ଯାଉଛେ ଆମର ଦିଟା। ଜଲି ଯାଉଛେ ଆମର ଦିଟା ଗୋ ଧନ, ଜଲେଇ ଯାଉଛେ ଆମର ଦିଟା। ମାମୁ, ଟୁପଲି ଉପରେ ଚାଲି କଥା ଲେ ସଜନୀ ଢେକି ମୁଡ଼ାର ଭାଲନି ନି କରେ। ତୁମେ ସେ ଢେକି ମୁଡ଼ାନ ତ? ଚିହ୍ନି ତ ମନେ କରି। ଜାନିଛୁ ଆମେ। ନା ଗୋ ମାମୁ। କେତେଟା ଘର କଲନ ଯେ ଜାନିଛୁ। ହେଥି କାଣା ପାଇ? ପାଞ୍ଚଟା ଗଲେ ଖାଇ ଦେଖବା, ତୁଇ ସେତି କାଣା ପାଇ? ଦେଖ ତ ଯେ। ବୋଇଲେ କିଛି ନାଇଁ ନା। ମାମୁ, ତୁଇ ସବକର୍ ଲାଗ ଲାଗବୁ। ଏନ୍ତା ଏର୍ରା ଲୋକର୍ ଲାଗ ନି ଲାଗବୁ ଗୋ। ଜାନିଛେ ବୋଇଲେ କହ। ନି ଜାନି ରେ, କାହିଁ ଆଇଲି ଯେ ମୁଇଁ, ମତେ ମନ ନି ଏତେଲେ। ମାମୁ, ତୁଇ ତ ନାଇଁ ଚହଲେ ହବ। ଯେତେ ଲୋକ୍ ଦେଖୁଥିଲା ସଭାତି ଆଗ ସଜନୀ ସେଟା ଦେବ କାଏଁ ଯେ ଗୋ ବୋଲବାର୍ ଲୋକ୍। ନାଇଁ, ନାଇଁ, ନେଲା ବେଲକେ କେନ୍ତା ଲାଗ୍ସି? ସତେ କେଁ? ନେଲା ବେଲକେ କେନ୍ତା? କାଣା ମତେ ଦେଇଛୁ ଯେ? କେନ୍ତା ଭୁରତେ ସୁରତେ କିରି ଦେଇଥ ତ, ଦେଇଥ ତ ଦେମି, ଦେଇଥ ତ କେଭେ ଫିରାଲା ନା? ସେ ଚାଉଲ ଯେନ୍ ନେଇଛନ୍ ଗାମଛା ଦେଲେ ନା? ସେ ଗାମଛା ପହଲା ନି ଫିରାବା। ପଞ୍ଚାୟତ ଚଲ ମୋର୍ କାଁ ହେଇଛେ ରେ ଘରେ ଅଡ଼ିଆ ଦୁକାନ ନି ଆରୁ। ସେ ବାରାଡୁ କେନ୍ତା ବୁଚକା ବୁଚକା କେ ଡେଗେଇ ଦି। ମାମୁ ଗା, ଯେନ୍ଟା ପଚରେଇଛ ପିଲାଟା କହିଦଉଁ। କହି। ଓଏ! ଆଗୋ ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗିରସ୍ତ ପୁଛିଲ। ଆଗୋ ଶାରଦା ଅଟଇ ମୋହରି ମାତା ଯେ, ବିଶୋକ ମୋହର ପିତା ଗୋ। କହି। ହଁ, ହଁ। ହଁ, ଦେଖ, ତୋର ଛୁଆମାନେ ଗୁଗାଲେ ନ, କହ, ଜଲଦି କହ ଯିବୁ। କହିଥିନି ରେ, ମୋର୍ ମା କେ ଏନ୍ତା କରୁଛ ବୋଲି କାନ୍ଦୁଛ। ତୋର ଛୁଆମାନେ ଗୁଗାଲେ। ଆଗୋ ଭୈରବ ମୋହର ପତି। ଓ, ବାବୁ। ଆଁ? ବାବୁ ମାଇଲୁ। ଇ ମାଝି ମାନେ ଏବେ ମୁନୁଷ୍ ମାନକର୍ ନା ଧରି ବସଲେ ନ। କାଁ ହେବା ଧରଲେ ଯେ? ଇଟା ଡର୍ ନା ଚିନିଆ ବୋଲେ ଶିଖେଇ ହଉଛନ୍ ସବେ। ଆଗୋ ମା ମାନେ ସବେ ଧରବ ମୁଇଁ କହୁଛେ। ସବେ ଧରବ। ମୋର୍ ବାବା। ଏ, ସବେ ଧରବେ। ଏମାନଙ୍କର ଦେହ ଲାଜ ସରମ ନିନ ବୋଲିକରି ଅଲଗା ଲୋକର ଦେହ ବି ନିନ। ହେତି ଲାଗି ମୋର୍ ଚାରିଆଡ଼େ କଣା ହେଲା ରେ। କେନ୍ତା? ନାକେ କାନେ ଭେଦେ ହେଲା ବଲ୍। ଇ ଗୁଣ ଲାଗି। କାଥି ଲାଗି ଧରୁଛନ୍ ଜାନଲୁ ବିଲା? ତୁଇ ଫେର୍ ଗୁଟେ ଅଲଗା କଥା ଜାନିଛୁ। ଇ ଗୁରୁ ପାର୍ଟି ଆସ୍ତା ନି। ଓହୋ। ଆର୍ ମାଝି ମାନେ ମୁନୁଷ୍ ମାନକର୍ ନା ଧରତେ। ଏସଏଚଜି ଗ୍ରୁପ, ଅନେକ ଗ୍ରୁପ ବଲ୍। ହଁ, ହଁ। ହଁ। ଯଦି ଗ୍ରୁପ ବାଲା ପଲେଇ ଆଇଛେ ଘରକେ। ହଁ। ସେ ଅମକା ମା କେନ୍ ଆଡ଼େ ଗଲେ, ଢିମକା ମା କେନ୍ ଆଡ଼େ ଗଲେ ବୋଇଲ ଦେଲେ। ହଁ। ଭରକ କରି ଚଉକି ଦୁଇଟା ବହରେ ଆନିଦେବେ। ହଁ। ବସୁନ୍ ଆଜ୍ଞା। ଦୁଆରେ ବଲ୍। ବସୁନ୍ ସାର୍। ବାଟ ମୁହେଁ ମୁହେଁ ପକେଇ ଦେଇଥିବେ। ବସୁନ୍ ସାର୍, ବସୁନ୍ ଆଜ୍ଞା ବୋଲବେ। ହଁ, ହଁ। ହଁ। ଯଦି ମୁନୁଷ୍ ବୋଲବା, ଏ ନନି ମା କାହିଁ ଯାଉଛୁ? ଚାହା ଟିକେ ଦେ ଆର୍ ମତେ ଯିବୁ ବୋଲେ। ହଁ। ଖୋ, ବୁଡ଼େଇକରି ପିଇଲେ ନି ହେତା। ଆମର ଆଜ୍ଞା ଆଇଲେ ନ, ଆମର ସାର୍ ଆଇଲେ ନ। ମୁନୁଷ୍ କେ ଯେତିନି ଆଜ୍ଞା ନି ବୋଲବା। କାଁ କର୍ମା କହ, କଲି ଯୁଗ। ଆଁ? ହଁ। ଆର୍ ସେ ଗୁରୁପାଲା ଗୁଟେ ଆଏ, ମୋର୍ ଆଜ୍ଞା, ମୋର୍ ସାର୍। ହେତି ଲାଗି କୁହାସନ୍ ମାହାଜି କେ ଖାଏଲା ଗୁରୁ ପାଟି, ଆର୍ ମନୁଷ୍ କେ? ଖାଏଲା ମଦ ଭାଟି, ସବୁ ଦେଲେ ନ ଚାଟି। ଖରି ଗିନାନୁ ବି ଗହନା କରି କରି ପିଇଦେବେ ବଲେ। ମନୁଷ୍ ଗଲା ହାଇଦ୍ରାବାଦ, ଆର୍ ମାହାଜି ହେଲା ବରବାଦ। ରାମ ରାଇଜେ ଗୁରସ୍ ଭାତ ବଲେ କୃଷ୍ଣ ରାଇଜେ ଘି, ମୋହନ ମାଝି ରାଇଜେ ପାଉଚ୍ ଜରି ଚିପି ଚିପି ପି ବଏଲା। ଜାନୁଛି ତ। ମନୁଷ୍ ଗଲା ତାମିଲନାଡୁ, ଛୁଆ ହେଲା ବାହାର ଆଡୁ। ହେଥିର୍ ଲାଗି ତ ପତରେଇଛେଁ, ବୁଢ଼ା ତ ମରି ଯାଇଛେ। କେନ୍ତା କରି ପାଇଲ? ହଁ। ତୁଇ କାହିଁ ଯିବୁ ତାମିଲନାଡୁ, ଇଆଡ଼େ କୁଲାର ଚୁଲକେ କୁକୁରକେ ଖୁଆବୁ। ଠାକୁରେ ଦେଲେ ବଏଲେ ହେଇଯିବା କାଁ ବା? ନାଇଁ ହେଇପାରେ। ଆଗୋ ଭୈରବ ମୋହର ପତି, ଆଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ହଁ, ହଁ। ବାବୁ ଗୋ, ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ତୁମର ପାଦେ ମୋ ଭକତି ଦୀନବନ୍ଧୁ। ଭଲେ ଥାଉ। ଏନ୍ତା ଭାବ ଥାଉ ସବୁବେଲେ। ଯୁଗେ ଯୁଗେ ରହୁ ମତି ଗୋ। ଦୂତୀ ହିଙ୍ଗୁଳାରେ ଜନମ ହେଇଥିଲେ। ହଁ। ତାକର ଜନମ ହେଇଛନ୍, ଆର୍ ଗପୁର ତାକର ଶାଶ ଗୋ। ଗପୁର କେ ତମେ ଖଟି ଯାଇଥିଲ। ହଁ, ହଁ। ବଏଲେ ଶାରଦା ତାଙ୍କର ମା, ବିଶୋକ ତାଙ୍କର ପିତା, ଭୈରବ ମୋହର ପତି। ହେଟା ତ ମୁଇଁ ବି କହିଦେଇଥିଲି। ମାମୁ ଗୋ, ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ତମକୁ? ହୁଁ। ହଁ, ହଁ। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞରେ ଶେଷରେ ରାମ। ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚାଲିଗଲେ। କାଁ ବୋଲିକରି କହିକରି ଗଲେ? ଆଗୋ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ଛାଡ଼ି ଦେ। ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ମତେ ହେଲା ଦୁଇଟା ପିଲା ଗୋ। କିଏ ଦୁଇ ପିଲାର ମା ବଲବା? ବିଲକୁଲ ନାଇଁ। ମୁଇଁ ତ ନାଇଁ ବିହା ହେବାର ତାହେଲେ କାଁ ବୋଲୁଥିଲି। ବୋଲୁଥିଲେ, ମୁଇଁ ବୁଦ୍ଧି କରିକରି ପାଇଛେଁ, ଏନ୍ତା ବୋଲୁଥିଲେ। ନାଇଁ, ଏଛିନ୍ ଫାନ୍ଦଲା ଗଲେ ଦୁଇ ଖେଡ଼ିଆ ତେ ଯା, ତୁ ଚାଲ ଦୁଇ। ମତେ ହେଲା ଦୁଇଟା ପିଲା ଗୋ। ଦୁଇଟା ପିଲା ବେଲେ ହେଇ ନି ପାରେ। କେନ୍ତା? କାର ବ୍ରହ୍ମରୁ ତୁମର ଔରସରୁ ହେଇଥିଲେ? ମା, ହେଟା ବି କହବାକେ ପଡବ। ପିଲାମାନଙ୍କର ନାଁ କାଏଁ ନା? ପିଲାମାନେ କେନ୍ କେନ୍ କବାର କରସନ୍? ହଁ, ହଁ। ମାମୁ, ଘୁଗିଆ ଦେଖିଛୁ? ନାଇଁ। କାହାର ଘରେ ମରି ମୁରା ଯାଇଥିବେ କିନି, କେନ୍ତା ଦାନ ଛେକୁଥି। ଏ ବା, ଡୁମ୍ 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 ଡୁମ୍, ତୋର ବୁଆର ସେ କସାର ଖୁରି ଦେ। ଡୁମ୍ ଡୁମ୍ ଡୁମ୍, ସେ କରିଆ ଧରିଥିଲାଟା ଦେ। ତୋର ବୁଆର ସେ ଧୁତି ଦେ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ଆଦେ ପିଲା ଲାଜେ ହେବେ କେ ଦେଖ ମତେ। ମୁଇଁ କାହେଲେ ଯେ ଲାଜେ ହେମି? ନାଇଁ, ନାଇଁ, ମତେ ବିଟା ବିଟା ଛାରିଟା ବାଞ୍ଝନଟା ବୋଲୁଥିଲେ। ହେଥିର୍ ଲାଗି ତ ବନ୍ଧ୍ୟା ଦୋଷରୁ ତୁମକୁ କିଏ ମୁକ୍ତି କଲା ଯେ କହେବ? ଶୁନୁ ତ, କହି ଦଉଛେଁ। ହଁ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୈଲକାର ମହାମେରୁ, ଆଗୋ ପାଣ୍ଡବଙ୍କ ରକ୍ଷା ପାଇଁ ଖୈଲକାର ଯାଇ ମୋର ବିବର ଖୋଲିଲେ, ଆଗୋ ଖୈଲକାର ଯାଇ ମୋର ବିବର ଖୋଲିଲେ, ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଉତ୍ତର ଦେଲି ବୁଝାଇ ଗୋ। ସଖା, କୃଷ୍ଣଙ୍କର ବ୍ରହ୍ମରୁ ଦୁଇଟା ପିଲା ବୋଇଲେ। ବୁଆ, ତୁଇ ସେ ଖୁଟା କାଢୁ କାଁ? ରହ ତ ବୋ, ଗୁଟେ ଉଦ୍ଧବ ଆର୍ ଗୁଟେ ଖୁଲ୍ଲେକାର ବୋଇଲେ। ଉଦ୍ଧବ କାଁ କାମ କରସନ୍? ଉଦ୍ଧବ ପଣ୍ଡିତ କାମ କରସି, ଜାଗରଣ ମାନେ ତିନ୍ ନାଁ ମେଲା, ମନ୍ଦିର ମାନକେ ପୂଜା ପର୍ବ ହେଲେ ଯାଏସି ପୂଜା। ଆରେ ଖୁଲ୍ଲେକାର? ଖୁଲ୍ଲେକାର କାଁ କାମ କରସି? ଚୋର କାମ କରୁଥିଲା। ବୁଆ, ତୁଇ ଚୁନ୍ନିଟା କାଁ ରେ? ହେନ୍ତାଟା ନ କହିଦେସି। ନାଇଁ, ନାଇଁ, ତୁଇ ଚୁନ୍ନିଟା। ମୁଇଁ ଚୁନ୍ନି ହେମି କାଁ ଗୋ? ନାଇଁ, ନାଇଁ, ତୁଇ ଚୁନ୍ନି ହେଲୁ ବୋଲେ ତୋର ପୁଅ ଚୋର ହେଲା। ଚୋର କାମ ବୋଇଲେ ନୁହେଁ, ସେ କାମର ନାଁ କହ। ମାମୁ, ଯେତେବେଲେ ଦୁର୍ଯ୍ୟୋଧନ ରଜା ପଞ୍ଚୁ ଭାଇ ପାଣ୍ଡବକେ ବାନ୍ଧିକି ରଖିଥିସି ଯତୁକରେ, ହଁ, ସକାଲ ପାଲେ। ସକାଲ ପାଲେ ପୁଡ଼ାମି ବୋଲି, ହଁ। ସେମାନକେ ରକ୍ଷା କରବାର ଲାଗି ରାସ୍ତା ବନେଇଥିସି। ବୋଲେ? ସୁର ନଦୀନୁ। ହଁ, ହଁ। ସେ ଯତୁକରେ ତ ଭିତରେ। ବୋଲେ ଦୁଇଲ କୁଡ଼ିସି। ମୂଷା ଛୁଆ ଜନମ କରିଛୁ କାଁ? ଦୁଇଲ ମୁଇଁ ମୂଷା ଛୁଆ ଜନମ କରିନି। ସଖା, ହେନ୍ତା ବୋଇଲେ ନାଇଁ ହୁଏ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ବୋଲୁଥିଲେ କି ନାଇଁ? ହଏ। ଯଦି ଖାଣ୍ଡବ ବନରୁ ଜତୁଗୃହ ତକ୍, ଜତୁଗୃହରୁ ସୁର ନଦୀ ତକ୍ ରାସ୍ତା ବନେଇଛନ୍। ହଁ। ମାଟଟା ତ ଡୁଙ୍ଗରି ପର୍ବତ ଭଲିଆ ଗଦା ହେଇଥିବା। ବେଶ, ବେଶ, ହଜାର ହଜାର ଟ୍ରିପ ମାଟ। ସେ ମାଟଟା କାହିଁ ଗଲା ଯେ ଦୁର୍ଯ୍ୟୋଧନ ରାଜା ବି ଜାନି ନି ପାରଲା, ପଞ୍ଚୁ ପାଣ୍ଡବ ବି ମୁକ୍ତି ପାଇଗଲେ। ମାମୁ, ହେଟା କହବାକେ ପଡ଼ବା। ହଏ। ଆଗ କୃଷ୍ଣଙ୍କ ଲମରୁ ଅସୁର ଜାତ, ଆଗ କୃଷ୍ଣଙ୍କ ଲମରୁ ଅସୁର ଜାତ, ରକ୍ଷକାର ଭକ୍ଷକାର ନାମ ଦେଲେ ତ, ଶୁଣ ଧୀର ସ୍ଥିର ହୋଇ, ରକ୍ଷକାର ଯେ ରକ୍ଷଣ କରୁଥାଏ, ଆଗୋ ଭକ୍ଷକର ଯେ ଭକ୍ଷଣ କରୁଥାଏ ଦୀନବନ୍ଧୁ, ଏ ତୁମେ ଶୁଣ ଶୁଣ କୃପାସିନ୍ଧୁ। ସଖା, କାଁ ବୋଇଲେ ଶୁନଲ? କାଁ ବୋଇଲେ? କୃଷ୍ଣ ଭଗବାନଙ୍କର ପରେ ବାମ ଅଙ୍ଗରୁ ଦୁଇଟା ଅସୁର ଜାତ ହେଇଥିଲେ। ହଁ, ହଁ। ଗୁଟେ ହେଲା ରକ୍ଷ, ଗୁଟେ ହେଲା ଭକ୍ଷ। ଭକ୍ଷ। ଖଲ୍ୟକାର ଯେତେବେଲେ ଖୋଲତେଲ ଯାଉଛେ, ହଁ, ହଁ। ରକ୍ଷକାର ରାବତେଲ ଯାଉଛେ, ଭକ୍ଷକାର ଖାଇତେଲ ଯାଉଛେ। ଭକ୍ଷଣ ମାନେ ଖାଇତେଲ ଯାଉଛେ। ହଁ। ଏଖେ ପାରେ କି ତିନି କାମ ଫିନିଶ। ହଁ, ହଁ। କେନ୍ ପୁରାଣ ଅଛି? ମହାଭାରତରେ ପ୍ରମାଣ ଅଛି। ହେଲା? ବେଲେ ହେଲା। ପୁରା ତୁମେ ମୋର୍ ଦୂତୀ ଯେନ୍ଟା ବଲବ ହେଟା ଦେମି, ହେଲା? ମାମୁ, ତମକୁ ଜୁହାର କରୁଛେଁ, ମାନି ଯାଅ, ଏନ୍ତା କଥାବାର୍ତ୍ତା ନି କହ। ଆର୍ ମନାମୁନି ନାଇଁ କର ନା, ଟାଇମ ନାଇଁ ନା, ତୁମେ ଯାଅ। ସତେ କେଁ? ମାମୁ ଗୋ, ହଏ ଗୋ ସୁନା ମୋର ବଇଁଶୀଧାରୀ, ହଏ ଗୋ ରଜା ମୋର ବଇଁଶୀଧାରୀ। କାଁ ହେଲା? ଆରେ ରାଧାକେ ତ ମାଇ କହେସ, ଆର୍ ରାଧାକେ ତ ମାଇ କହେସ, ହେଟୁଣୁ ବାହାରିଲା ଏନ୍ତା କଥା, କେନ୍ତା କରି ଗୋ, କେନ୍ତା କରି? ଏ, କହିଦେଲି ଯେ ନାଇଁ ଶୁନି ପାରଲା କାଁ, କାଁଥିର୍ ଲାଗି ଭାବ ରଖିଛେଁ ଯେ। ସତେ କେଁ? ହଏ ଗୋ ସୁନା ମୋର ବଇଁଶୀଧାରୀ, ହଏ ଗୋ ରଜା ମୋର ବଇଁଶୀଧାରୀ, ହଏ ଗୋ ସୁନା ମୋର ବଇଁଶୀଧାରୀ, ହଏ ଗୋ ରଜା ମୋର ବଇଁଶୀଧାରୀ। ମାମୁ ଗୋ, ହେ ରଜା ଘରର ପିଲା ହେଉଛୁ ଅଗଲା, ମେନ୍ ମହତର କଥା, ମୋର୍ ଧନ ଗୋ, ମେନ୍ ମହତର କଥା। ଏ ଜାନି ଶୁନି କରି ଜୁଆକେ ଧରେଲେ, ଜଲି ଯିବା ଦେହ ଗୁଟା, ମୋର୍ ସୁନା ଗୋ, ଜଲି ଯିବା ଦେହ ଗୁଟା। ମାନି ଯା ମୋର୍ ମନା, ମୋର୍ କାଲିଆ ସୁନା ଗୋ, ମୋର୍ କାଲିଆ ସୁନା। ପିଲା କଦଲି ଖାଇକରି ବଦଲି ଗଲେ କେଁ ବୋଲଛେଁ? କଦଲି ନି ଖାଇବାର ଗୋ ମା, କେଲା ଖାଇକରି ମେଲା ହେଇଯାଉଛେ। ଏନ୍ତା କେଁ? ହେ ତୁମେ ବଦଲି ଗଲ କାହାର କଥା ଧରି ଗୋ, କଥା ଧରି। ହଏ ଗୋ ସୁନା ମୋର୍ ବଇଁଶୀଧାରୀ, ହଏ ଗୋ ରଜା ମୋର୍ ବଇଁଶୀଧାରୀ। ମାମୁ, ବୋଇଲେ ମୁଇଁ ଜାଣା ମାଗଲେ ତାଣେ ଦେବ ସତେ? ହଁ। ତୁମେ ଦେମୁ ବୋଲସ। କଥା କହିଥିଲେ ଏତେ ବେଲ ଯାଇକରି ଫିରିସ। ସବୁ ଦେବା, ବାକି ହେଟା ଛାଡ଼ି କରି ରେ ମା। କାଣା ହେଟା ବୋଇଲେ? ହେଟା ଦେବା କାଁ? ହେଟା। ଇଟା ଗୋ। ମୁଇଁ ଇଟା କାଁ, ମୁଇଁ ତ ଗ୍ୟାସ୍ ତି ରାନ୍ଧଲା ଲୋକ୍, ଇଟା କାଁ ଚୁଏଲ ଫୁକି ନି ଜାନ। ତମେ ଇଟା ଫୁକି ଫୁକି ଜାନବ କାଁ ନା ରେ? ନାଇଁ ପାର। ମାମୁ ଗୋ, ଆଗୋ ତାର ଜୀବନ ଗଲା ବୋଲେ ଜାଣା ମାଗଲେ ତାଣେ ଦେବି ନା? ଖାଲି ହେଟା ଛାଡ଼ି କରି ରେ। ଆହା ମୋର ରସିଆ ପିଲା ଗୋ ମୋର ଧନ, ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା ଗୋ ମୋର ଧନ, ଆହା ମୋର ରସିଆ ପିଲା। ରାଧାକୁ ଆଣିମି ଗୋ ଜବାବ ହେଲା, ରାଧାକୁ ଆଣିମି ମା ଜବାବ ହେଲା। କାଁ ହେଲା? କାଁ କରୁଛେ ଯେ? ଏଟା କ୍ୟାମେରା କେ? ଇଟା କେନ ପାଇଲୁ ଯେ ତୁଇ? ବୋଇଲେ ତାର ପ୍ରୁଫଟେ ରଖିଥିମା ବୋଲଛ? ଯେତେବେଲେ ହେଲେ ଦେଖେଇଦେମି କି? ହଁ। ଯେତେବେଲେ ନାଇଁ ବୋଲେ ତୁଇ ଦେଖ। ହେନ୍ତା। ଜବାବ କରିଥିଲା ବୋଲିକରି ଦେଖେଇ। ମାମୁ ଗୋ, ହେ ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ପିଲା। ମତେ କାଣା ଲାଞ୍ଚ ଦେବ ଭୋଲା ନନ୍ଦର ବୋଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ ଧନ, କାଣା ଦେବ? ହଏ ଗୋ ମତେ କାଣା ଲାଞ୍ଚ ଦେବ ଭୋଲା, ଟିକେ ତ ପିଲା। ହଏ ଗୋ ମତେ କାଣା ଲାଞ୍ଚ ଦେବ ଭୋଲା। ଦୁତିକେ ଶୁଣ ରେ ମୋର ଧନ, ଆହା ମୋର ଦୁତିକେ ଶୁଣ। ଆହା। ଆରେ ଆହା ମୋର ଦୁତିକେ ଶୁଣ ରେ ମୋର ଧନ, ଆହା ମୋର ଦୁତିକେ ଶୁଣ। ରାଧାକେ ଆଣିବୁ ରେ ମୋର ସୁଦନ। ଆହା। ରାଧାକେ ଆଣିବୁ ରେ ମୋର ସୁଦନ। ତତେ ଲାଞ୍ଚ ଦେମି ମୁଇଁ ଧନର ସାରେ ଦୁତି। ହୋ ରେ, ହୋ ରେ। ତତେ ଲାଞ୍ଚ ଦେମି ମୁଇଁ ଧନର ସାରେ ଦୁତି। ତତେ ଲାଞ୍ଚ ଦେମି ରେ, ତତେ ଲାଞ୍ଚ ଦେମି ରେ, ତତେ ଲାଞ୍ଚ ଦେମି। ଟଙ୍କା ସୁନା ଲାଞ୍ଚ ଦେମି ଧନର ସାରେ ଦୁତି। ହଁ। ଭିତରେ ଗୁରିଆ ଗାଲେ ଚୁମି ଦେତି ପାଚଲା ଲୁତି। ମାମୁ, ଟୁକେଲ ଖଞ୍ଜା ସବୁ ମାଗସି ନାଇଁ କେଁ? ଆଗ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ସାଜା ବ୍ଲାଉଜ ତ ଠିକ୍ କହେଲୁ ଗୋ ମୁଆ। ଇ ଡିସ୍କୋ ଘଡ଼ି ବୋଲେ କେନ୍ତାଟା ରେ? ଘଡ଼ି ବି ଡିସ୍କୋ ଅଛେ। ବୋଲେ ସେ ତିନ୍ ଖେକନିଟା କାଁ? ତୁଇ କାଲି ନାଇଁ ଦେଖି କେଁ ଯେନ୍ ମୀନା ବଜାର ବଇଥିଲା? ଇ ମୀନା ବଜାରେ? ବୁକ୍ ବାକ୍, ବୁକ୍ ବାକ୍। ମୁଇଁ ହେଟା କାଁ ପଚରାଲୁ ଯେନ୍ 20 ଟଙ୍କା ଯେନ୍ ବଏଲା। ଇ ବୁଢ଼ା ବୁଢ଼ୀ ବେଲେ ତୁଇ ହେନ୍ତାଟା ଦେଖି ଜାନବୁ, ପୁଚ୍ ପାଚ୍, ପୁଚ୍ ପାଚ୍ ବାହାରୁଥିବା। ରେ ରଇଖିଆ। ଅରିଜିନାଲଟା ଗୁଟେ ଦେବ। ଭଲ୍ ଘଣ୍ଟାଟେ ଆନିଦେମା ବୋ। ହଏ, କେ ଦାମ କିଆ କହ, 2000, 3000, 5000 ଉପରେ କହ। ବେଲେ ସ୍ମାର୍ଟ ୱାଚ୍ ଗୁଟେ ଦେବ, ଘଡ଼ି ପିନ୍ଧିଥିମି ନୁ। ହେଟା ବାବୁ ନା ପଡ଼ବା। କେନ୍ତା ତେ ପଡ଼ବା? ସେ ସେତ୍କି ଘିନି ଦେବା ତ ବନେ ଏଡ଼େ କାନ୍ଥ ଘଣ୍ଟାଟେ ଆନିଦେବୁ। କାନ୍ଥ ଘଣ୍ଟାଟେ ଆନିଦେମି? ହଁ। ଢଡ଼ନ ଢଡ଼ନ ବାଜୁଥିବା। ହଁ, ବନେ ଏଡ଼େ ଥିବା। ହଏ, ଯେ କାନ୍ଥ ଘଣ୍ଟା ହାତେ କେନ୍ତା କରି ପିନ୍ଧବେ? ହାତେ ପିନ୍ଧବା? ହଁ। ଏନ୍ତା କରି ବେକେ ଉଲେଇ ହେବା। ଆର୍ ଏନ୍ତା ଏନ୍ତା ଚାଲବା। ଇ ଗାର୍ସା ଯେତେ କଥା ଜାନଲା ମକ୍ସିର ଜୁଏଁ। ମାଇ, ଇତାର ଘଣ୍ଟା ଦେ ପଞ୍ଚାୟତ ସାରା ଲୋକ ଚଲେ। ଚଲବେ ନି, କାଁ ହେଇଯିବା ଯେ? ମକ୍ସିର ଜୁଏଁ ବି ଆର୍ ପଞ୍ଚୁର ସାଙ୍ଗେ ଫେର୍ କକା ପୁତରା ଯେ ପଞ୍ଚା ଢୁଲିଆ ଯେ। ଇ ଗାର୍ସା ଯିବେ ନ, ତାକର ଗଲା ଏକ୍ସପାୟରି ଡେଟ୍। ଆଗ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଏ ମୋ ଧନ ଗୋ, ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ବାସନ୍ତୀ ଶାଢ଼ୀ। ଆନି ଦେବ ମତେ ବାସନ୍ତୀ ଶାଢ଼ୀ। ସେଥି ପଡ଼ିଥିବା ଫୁଲ ଗଛ ପରାଟି। ଏ ଗଞ୍ଜା କୁକୁର ଡାକିଲା ରାତି ମା ଉପର ପରାତି। କାନକୁ ଯେ କର୍ଣ୍ଣ ଫୁଲ, ଓରେ। ମୋର୍ ଦୁତି ଗୋ। ତୋର୍ କାନକୁ ଯେ କର୍ଣ୍ଣ ଫୁଲ, ଆର୍ ନାକେ ଡିସ୍କୋ ଫୁଲି ଜବାବ ମୋର। ନା, ନା, ନା। ମାମୁ, ଡିସ୍କୋ ଫୁଲି ମୋର୍ ନାକେ ଫବବା କି ନି? ତୋତେ ବେଟି ନେବା, ତୋତେ ବେଟି ନେବା। ହେ ନାକକେ ବେଟି ନେବା ବଲ୍। ଛପନ ନାକକେ ବେଟି ନେବା ବୋ। ସତେ? ଏ ରାଧା ଦେଲା ମୋହନୀ ମନ୍ତର ଗୋ ରସାଲି ଦୁତି। ହଁ। ଏ ରାଧା ଦେଲା ମୋହନୀ ମନ୍ତର ଗୋ ରସାଲି ଦୁତି। ସିନ୍ଦୁର କାଜଲ ଡିସ୍କୋ ଫିତା। ହେ ମୋର୍ ଧନ ରେ ସିନ୍ଦୁର କାଜଲ ଡିସ୍କୋ ଫିତା। ର, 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 ର। ସେଟା ତ ଟିକେ ଟିକେ ଦାମକିଆଟା ହେଲା କହେଲେ। ଇ ବୁଢ଼ା ବୁଢ଼ୀ ବେଲେ ଫିତା ଖୁଜବୁ ଯଦି ଲୋକ କାଁ। ମୁଇଁ ଇଘା ବୁଢ଼ା ବୁଢ଼ୀ ହେଇଛେ, ମୋର୍ ମନ୍ ହେଇଛେ କାଁ? ହେ ଗୋ, ମଡର୍ନ ଯୁଗ। ପ୍ଲାଷ୍ଟିକ ଫୁଲ ମାନେ ବାହାରସି ଦେଖବ, ରବର ବାଲା। ଘିଚି ଦେଲେ ଦୁହଲି ଯାସି ଆର୍ ଛାଡ଼ି ଦେବା ବୋଇଲେ ଫେର୍ ଜୁଡ଼ି କେସି। ଏଭେ ସେ କମ୍ପାନୀଟା ମାନେ ଚଲୁଛେ କାଁ ଗୋ ମା? ଏଭେ ତ ମୁଇଁ ଫିତା ଦେଖବାର ବି ନେବୁ। ଫିତା କେନେ ହାଇସ୍କୁଲ ଛୁଆ ମାନେ ଖୁଜୁଛନ୍ ଆଉ ଗୋ। ମୋର୍ ଛୁଆ ପୁତା ଭବିଷ୍ୟତ ଚିନ୍ତା କରୁଛେଁ ମୁଇଁ। ଇ ଫିତା କେନ୍ତାଟା ବୋ? ସେ ତିନ୍ ଅଙ୍ଗୁଲିଆ। ବୋଇଲେ ଚଉଡ଼ା ହେତେ ଥିସି? ହଁ, ହଁ। କେନ୍ତା କେନ୍ତା କଲର ଥିସି? ଲାଲଟା, କଲାଟା, ଧଲାଟା। ଆର୍ ଲମ୍ବା? ଯେ ଯେତେ କରିବା ସାଇଜ ଦେଖିକିରି। ହଁ, ଖୁଚ ବଲ୍। ଛୁଆ ପିତାର ଚିନ୍ତା ନାଇଁ କର, ତୁମେ ଖୁଚ ବଲ୍। ଆଗ ସିନ୍ଦୁର କାଜଲ ଡିସ୍କୋ ଫିତା। ଧନ ରେ ସିନ୍ଦୁର କାଜଲ ଡିସ୍କୋ ଫିତା। ଆନି ଦେବ ମତେ ରଙ୍ଗଲିତା। ଏନ୍ତା ମାଖିଛେଁ ଯେ। ଏ ସତେ ଯୁଗେ ଯୁଗେ ଥିବା କଥା ଗୋ ରସିଆ ପିଲା। ଆମର ଯୁଗେ ଯୁଗେ ଥିବା କଥା ଗୋ ସୁନର ପିଲା। ଏ ହସ୍ତକୁ ସୁନାର ଚୁଡ଼ି। କେତେବେଲୁ ଖୁଲୁଛୁ ଯେ ତୁଇ ରାଣୀଟା ନାଇଁ ବୋଲନ୍। ଏ ହାତ ବି ମେଲା ହେଇଯିବା ଗୋ। ମେଲା ନି ଗୋ, ଖୁଲି ଦେସେ। ହେ, ନୂଆ। ନୂଆଟା ଆନିଦେଲେ ଇଟାକେ ଖୁଲି। ଏ ଶୁନ ତ, ମାପ କେତେ ଲାଗ୍ସି ପତରା? ଜାନିକରି ଚୁଡ଼ି ଆନିଦେବୁ, ସୁନାରଟା ଦେଖୁଛୁ କେଁ? ଯେ ତୋତେ କେତେ ସାଇଜ ଲାଗ୍ସି? ମତେ 2-4 ଲାଗ୍ସି। 2-4? ଏନ୍ତା ଥିବା ସବୁ ସୁନାରଟା ବନେଇଦେବୁ। ଗଲି ଯିବାରେ ଗଲି ଗଲେ ଭଲ ନାଇଁ ଲାଗେ। କି ଆମର ହାତ ଯାକେ ଦେଖ ଆର୍ ଚୁଡ଼ି ଆନିଦେବୁ। ସଖା। ଟିକେ ବଡ଼ ସାଇଜ ଆନିଦେବୁ। ଏ ହସ୍ତକୁ ରତନ ଚୁଡ଼ି। ଦେ ଛାଡ଼ି ଦେ। ଦୂତୀ ଗୋ, ହସ୍ତକୁ ସୁନାର ଚୁଡ଼ି। ଆନିଦେମି ତତେ ପରଦା ଶାଢ଼ୀ। କାଁ ହେଲା ବୋ? ପରଦା ଶାଢ଼ୀ ମୁଇଁ କାଁ କରମି? ଆମର୍ ଘରର୍ ବାର ଦୁଆରେ ଦେସୁଁ। କାଁ ଶାଢ଼ୀ ବୋଇଲେ ଯେ? ତୁଇ ତ କାଦୋ କରିଦେଇଛୁ, କେନ୍ତା କରି ପହ୍ଲା ଜଗାବୁ ଯେ ସେ ଚିନ୍ତା କର ବୋଲା କି ଫିର କହୁଛେ ସତା। ପରଦା ଶାଢ଼ୀ ମୁଇଁ କାଁ କରମି? ବୁଢ଼ା ବୁଢ଼ୀ ହେଲିନ। ପରଦା ଶାଢ଼ୀ ବୁଢ଼ା ବୁଢ଼ୀ ମାନେ ପିନ୍ଧସନ୍ ଗୋ। ମୋର୍ ପାର୍ଟିର କ୍ୱାଲିଟି ଅଛେ, ସମ୍ବଲପୁରୀ ପିନ୍ଧସୁଁ ନି ଜାନି, ସବୁ 11,000, 12,000। ହେ, ପରଦା ଶାଢ଼ୀ ଆନି ଦେବୁ ଯେ ଗାଧି ଗୁଧା ଯିବା ବୋଲେ ଯା ରେ ପାନକେ ସମିକି ବାହାରି ଆ। ହଁ। କାଁ ହେବା ବାହାରି ଆଲେ? ସବୁ ଜାନିଛେ ମକ୍ସିର। ଅଛ, କ୍ଲିୟର। ବୋଇଲେ କେନ୍ତା ଶାଢ଼ୀ ଟେ ନେମି ସେ? ଶାଢ଼ୀ ମତେ ଶାଢ଼ୀ ନେଇ ଦେ। କାଣା ଗୁଟେ ଆନିଦେଲେ ସୁବିଧା। ବୁଢ଼ା ବୁଢ଼ୀ ବେଲେ କେତେ କୁଞ୍ଚ ମାରୁଥିବା ରେ। ହଁ। ଆର୍ ଦେଖ ତ ବୁଆ, ତିନଟା ଭିଡ଼ି ହେଇଛି। ହଁ। ନାଇଟି ଟେ ଆନିଦେବୁ, ଗୋଲେଇ ହେଇଦେଲେ ପାବଲା। ଗାଲସା ମତେ ନାଇଟି ପିନ୍ଧାବୁ, ବୁଢ଼ା ବୁଢ଼ୀ ବେଲେ ଛାଡ଼ି କରବୁ କେରେ ରୋଇ। ଏ ମା, ହାବା ପବନ କ୍ଲିୟର। ଆଗୋ ଦୂତୀ, ଆନିଦେମି ତୋତେ ବାସନ୍ତୀ ଶାଢ଼ୀ। ହଁ। ତୋରା ଦିହିକେ ଯିବାକେ ଯୋଡ଼ି ଗୋ ରସାଲି ଦୂତୀ। ତୋର ଅଣ୍ଟାକେ ଯିବାକେ ଯୋଡ଼ି ଗୋ ରସାଲି ଦୂତୀ। ଠିକ୍ ଅଛେ ସୁନା, ସବୁ ପଟଲା ଗାଁ ଲୋକ୍ ସାକ୍ଷୀ ରହେଲ ଦେଖ। ହଁ, ହଁ। ଆନିଦେବ, ତୁମେ କେନ ଥିବ? ଓହୋ, ମୋର୍ ଜାଗା। ହଁ। ମୋର୍ ଜାଗା ହଉଛେ ସେ ଯମୁନା କୂଲ, କଦମ୍ବ ମୂଲ। ଆର୍ ମୋରଟା ହଉଛେ ଫଲସା ଗଛ ତଲ। ଇ ଗାଲସୁଆ ଯିବା କି? ଇ ଯେ ସେ ବିରିଶ ତଲେ ଯେ ଫଲସା ଗଛଟେ ନାଇଁ ଅଛେ, ହେନକେ ଯାଉଛି। ପାତାରି ଯିବା କି ନି, ହେତର ଲାଗି ନି ଗଛ। ହେ ଫଲସା ଗଛ ତଲେ କାଁ କରବୁ ତୁଇ? ନଙ୍ଗଲା ପୂଜା। ବୋଇଲେ ହେଟା ତୁଇ ମାନୁଛୁ, ସେ ପଥରକେ ମଙ୍ଗଳା ପୂଜା କରସୁ? ହଏ, ଚୈତ ମାସ ହେଲା ନগে। ଓହୋ। ଠିକ୍ ଅଛେ ଧନ। ମଙ୍ଗଳା ମା ବୋଲବୁ? ମଙ୍ଗଳା ମା ତ ବୁଲଛେ। ଦେବୀ ଦେବତାକେ ବି ଖେଚଡ଼ କରୁଛୁ ତୁଇ ଯେ। ଦେବୀ ଦେବତା ତ ବୁଲଛେ। ହଁ। ଠିକ୍ ଅଛେ। ଠିକ୍ ଅଛେ, ଏନ୍ତା ହେଲେ ମୁଇଁ ତୁମର ଇନ୍ତଜାରେ ଅଛେ। ତୁମେ ଜଲଦି ଯ, ଆର୍ ଜଲଦି ନେଇକରି ଆସ। ମା ଗୋ, ଯିବାରଟା ବେଲ୍ ଲାଗବା ଗୋ, ଏବାରଟା ଟାଇମ୍ ନି ଲାଗି ନି ଗୋ। ଯିବାରଟା କାହାକେ ବେଲ୍ ଲାଗବା? 5 ଟଙ୍କିଆ ବସ୍ତି। ହଁ, ଗାଡ଼ି ଯଦି ବ୍ରେକ୍ ଡାଉନ୍ ପଡ଼ିଗଲେ ବୁଲଛୁ ତ। ସେ ଆଡ଼କେ ସଟ୍ ଡାଉନ୍। ହଁ। ମାମୁ! ଓ। ନାଇଁ ବୋଇଲେ ମରି ଯାତେ ନା। ନି ମରି ଯିବା। ସତେ କେଁ? ତାର ମୋବିଲ, ଗାଡ଼ିର ମୋବିଲ ଲିକେଜ ହେଲା ନ। ମା ଗୋ।